ଚିହ୍ନ ମାନେ ଥିବା। ତମକୁ ଯେନ୍ଟା ପସନ୍ଦ ଲାଗ୍ବା, ଯେନ୍ଟା ପସନ୍ଦ ଲାଗ୍ବା, ଇ ସାଇଡ୍ରେ ଦାବବ। ଜାନଲ? ଆଉ ଗୁଟେ ନ ଦୁଇଥର ନି ଜାକବ, ଗୁଟେ ନ ଡବଲ ନି କରିଦେବ, ହେଁ। ଯେନ୍ଟା ପସନ୍ଦ ଲାଗ୍ବା ଥରେ ଏନ୍ତା ଜାକବ, ଫେର୍ ଆଉ ଗୁଟେ ବଖରାକେ ଯିବ, ଫେର୍ ଯେନ୍ଟା ପସନ୍ଦ ଲାଗ୍ବା ସେନ ଫେର୍ ଦାବବ। ଇଟା ହଉଛେ ଲୋକସଭା, ଆଉ ଇଟା ହଉଛେ ବିଧାନସଭା। ଏନକୁ ତମକେ ଗୁଟେ ଜିନିଷ ଦେଖାବି ହେଲା, ଧର ମୋର ଇ କାର୍ଡ ଧର। ହେଁ? ଡେଟ୍ ଅଫ୍ ବାର୍ଥ ନି କହବାର୍। ଦେଖ ନ, ଦେଖ। ଇନ ଦେଖ, ହେଁ? ଲିଙ୍ଗଟା କାଣା ଅଛେ ଦେଖ। ଲିଙ୍ଗଟା ମୋର୍ କାଣା ଅଛେ ଦେଖ। କାଣା ଅଛେ? ଲିଙ୍ଗଟା ଦେଖ। ଇଟା ମେଲ୍ ହେବାର କଥା, ଫିମେଲ୍ କରିଦେଉଛନ୍। ଦେଖୁଛୁ କେନ୍ତା ଗଡ଼ବଡ଼ କରୁଛନ୍ ଯେ। ଦେଖ ବୋ ଦେଖ। Hello guys, welcome to my new vlog. ଆଜ୍ ହଉଛେ ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟର ଭୋଟ୍। ଆଜ୍ ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟର କିନି ପୁରା ସବୁଆଡ଼େ, ସବୁ ବ୍ଲକ୍ ନେ, ସବୁ ପଞ୍ଚାୟତ, ପୁରା ସବୁ ଗାଁ ନେ କିନି ପୁରା ଭୋଟ୍ ହଉଛେ କହ ତ। ବେଲେ ମୁଇଁ ତ ଆଜ୍ ଭୋଟ୍ ଦେବି। ବେଲେ ମୋର୍ ଚିରକୁଟ୍ ହିଁ ପଲେଇଛେ, ମୁଇଁ ଦେଖଉଛେଁ, ଚଲ। ଦେଖ, ଇଟା ହଉଛେ ମୋର୍ ଚିରକୁଟ୍। ବେଲେ ଭୋଟ୍ ଦେଇ ଗଲା ବେଲେ ଇଟାକେ ଧରିକିନା ଯାଇସନ୍ କହ ତ, ଇଟାକେ ଚିରକୁଟ୍ କହେସନ୍। ଆଉ ମୋର୍ ଆଧାର କାର୍ଡ ବି ଧରିଛେଁ କହ ତ। ଏଛେନ୍ ମୁଇଁ ଆମର୍ ଗାଁର ବନ୍ଦି ଆସିଛେଁ ଆଉ ଭିଡିଓଟା ଷ୍ଟାର୍ଟ କରୁଛେଁ। କାଏଁଯେ କି ଘରେ ଥିଲେ କିନି ମୁଇଁ ଫ୍ରି ନେ କହି ନି ପାରେ କହ ତ। କାଏଁଯେ କି ମା ଘରେ ହେଇଥିସନ୍, ବାପା ହେଇଥିସନ୍, ବେଲେ ସବକର୍ ସାମନାରେ ଟିକେ କହବାର୍ ଲାଗି ଟିକେ ଇଏ ଲାଗ୍ସି, ହେଥିଲାଗି ମୁଇଁ ପଲେଇ ଆଇଛେଁ ଆମର୍ ଗାଁର ବନ୍ଦ ଆଡ଼େ। ଇନୁକା ମୁଇଁ ମୋର୍ ଆଜିର୍ ବ୍ଲଗ୍ଟା ମୁଇଁ ଷ୍ଟାର୍ଟ କରୁଛେଁ। ଆଉ ଗୁଟେ କଥା କହେବି କେଁ, ଇଲେକ୍ସନ୍ ଲାଗି ନି ପୁରା ଗାଁ ଗାଁ, ପୁରା ଗଲି ଗଲି ପୁରା ଏନ୍ତା ଭୁଜି କରିଛନ୍ ପୁରା, ଆଉ ଏନ୍ତା ପଇସା ବାଣ୍ଟିଛନ୍ ନା, ପୁରା ମହା ମୁସ୍କିଲ୍ ହେଇଯାଇଛେ କିନି। ଇଥର କିନି ପୁରା ରାଜନୀତିରେ ଖାଲି ପଇସାର ଖେଲ୍ ଏ, ଖାଲି ପଇସା। ମୁଇଁ ତ ପୁରା ନଜର ପୁରା ମୋର୍ ଆଏଖ୍ ସାମନାନେ ପୁରା ପଇସା ବାଣ୍ଟିଛନ୍, ପୁରା ଭୁଜି କରିଛନ୍, ପୁରା ଦେଖିଛେଁ ଜାନିଛ କିନି, ପୁରା ଲୁକାୟିତ ପୁରା ମିଟିଂ ଗୁଟେ ଗୁଟେ କରିଛନ୍, ପୁରା ଏତ୍କି ସାରା ମିଟିଂ କଲେ, ଏତ୍କି ଭୁଜି କରିଛନ୍ ନା, ପୁରା ଦେଖିକିନା ପୁରା ଭାଇସାବ୍, ମୁଇଁ ତ କାଣା ହେଲେ କହେବି କହ ତ। ଇଥର ଇଲେକ୍ସନ୍ଟା ଖାଲି ପଇସା ହେଇଗଲା ଜାନିଛ କିନି, ଇଲେକ୍ସନ୍ ଏଥର ରାଜନୀତିଟା ଖାଲି ପଇସା, ଖାଲି ପଇସା। ଚଲ, ମୋର୍ ଜିମ୍ମେଦାରୀ ହଉଛେ ଗୁଟେ ଦେଶ୍ର ନାଗରିକ ଆଏ, ହେଥିଲାଗି ମୁଇଁ ମୋର୍ ଜିମ୍ମେଦାରୀ ହଉଛେ ମୁଇଁ ପୁରା ଭଲ୍, ଯେ ଯାହାକେ ମତେ ଭଲ୍ ଲାଗ୍ବା ମୁଇଁ ତାକେ ଭୋଟ୍ ଦେବି। ମୋର୍ ଜିମ୍ମେଦାରୀ ହଉଛେ ଭୋଟ୍ ଦେବାର୍, ମୁଇଁ ଏଖେନ୍ ଯିବି ଭୋଟ୍ ଦେଇ। ହଉ ଚଲ ଯାଉଁ, ଯେ ଯାହାକେ ରାଜନୀତି ନେ ଯେ ପଇସା ବାଣ୍ଟଲା, ଖାଏଲା, କିଏ ନେଲା, ହେଥି ମୋର୍ କିଛି ଫରକ୍ ନି ପଡ଼େ। ମୋର୍ ଜିମ୍ମେଦାରୀ ହଉଛେ ଭୋଟ୍ ଦେବାର୍, ମୁଇଁ ଏଖେନ୍ ଭୋଟ୍ ଦେଇ ଯିବି। ମୁଇଁ କାହାକେ ଭୋଟ୍ ଦେବି ହେଟା ତମକେ ମାନକେ ହିଁ ନି କହେ, ମତେ ଯାହାକେ ପସନ୍ଦ ଆଏବା ମୁଇଁ ତାକେ ଭୋଟ୍ ଦେବି। ହଉ ଚଲ, ମୁଇଁ ଆଉ ବେଶୀ କିଛି କହବାର୍ ଲାଗି ନି ଚାହେଁ। ବାପା ଘରେ ହିଁ ମତେ ଏଖେନ୍ ଟାକିଥିବେ, ନାନୀ ହିଁ ହେଦି ଘରେ ଏଖେନ୍ ଟାକିଥିବେ। ମୁଇଁ ଏଖେନ୍ ଆସ୍ଲି ବନ୍ଦ ଏଇଟା ଏଖେନ୍ ଭିଡିଓଟା ଷ୍ଟାର୍ଟ କଲି। ଚଲ, ଆମର୍ ଗାଁନେ ତ ଭୋଟ୍ ନି ହେବାର୍, ଆମର୍ ଗାଁନୁ 2 କିଲୋମିଟର। ବେଲେ ଆମର୍ ପଞ୍ଚାୟତର, ବେଲେ ଆମର୍ ପଞ୍ଚାୟତ ନି ବେଲେ ହଉଛେ ନା, ପ୍ରାୟ ବହୁତ ଜାଗାନେ ହଉଛେ, ଲେକିନ୍ ଆମର୍ ଗାଁନେ ଭୋଟ୍ ନି ହେବାର୍। ଆମର୍ ଗାଁନୁ 2 କିଲୋମିଟର ନେ, 2 କିଲୋମିଟର ଗୁଟେ ଗାଁଟେ ଅଛେ ସିପଦର ବୋଲିକିନା, ହେ ଗାଁନେ ଏକା ଭୋଟ୍ ହଉଛେ। ବେଲେ ମତେ ଏଖେନ୍ 2 କିଲୋମିଟର ଯାଇକେ ପଡ଼ବା କହ ତ। ହଉ ଚଲ ଯାଉଁ, ଭୋଟ୍ ଦେଇକିନା ଆସ୍ମା। ଆଉ ଆମର୍ ଜିମ୍ମେଦାରୀ ହଉଛେ ଦେଶ୍ର ନାଗରିକ ହିସାବେ ଆମକେ ଦେବାର୍ ଅଛେ ଭୋଟ୍। ବେଲେ ଚଲ, ଯାହାକେ ପସନ୍ଦ ଆଏବା, ଯାହାକେ ଭଲ୍ ଲାଗ୍ବା, ତାକେ ଭୋଟ୍ ଦେଇକିନା ଆସ୍ମା। ଆଉ ମୋର୍ ସାଙ୍ଗେ ଏଖେନ୍ ଯାଉଛନ୍ ବାଇ ଆଉ ନାନୀ। ଚଲ ବସ୍ ଗୋ ବାଇ। ବାଇକେ ପହିଲେ ବସାବୁ କି ତୁଇ ପହିଲେ ବସବୁ? ସେ ବସୁ। ଆଁ? ମୁଇଁ ଏଦି ବସବି। ପାରବୁ ତ ପଛଆଡ଼େ ବସି? ପାରବି। ହଁ, ଚଲ ବସ୍। ଏଛେନ୍ ଆମେ ତିନିଏ ଭୋଟ୍ ଦେଇକିନା ଆସ୍ମୁ, ତାପରେ ବପା ଆଉ ମା ଯିବେ। କାଏଁଯେ କି ଗୁଟେ ଗାଡ଼ି ଥି ତିନିଟା ନୁ ଅତକା ଯାଇ ନି ହୁଏ ନା, ହେଥିଲାଗି। ହଉ, ଚଲ ଯାଉଁ, ଭୋଟ୍ ଦେଇକିନା ଆସ୍ମା ଆଉ। ଯେନ୍ ଗାଁନେ ଭୋଟ୍ ହଉଛେ, ବେଲେ ଆମକେ ଯେନେ ଦେବାର୍ ଅଛେ କି ନି, ହେ ଗାଁକେ ଆମେ ଏଖେନ୍ ପହଞ୍ଚି ଗଲୁ। ଦେଖ ଇନେ, ଇତାର ଭିତରେ ହଉଛେ, ଇଟା ଗୁଟେ ସ୍କୁଲ ଏ, ଇତାର ଭିତରେ ହଉଛେ ଭୋଟ୍। ଲୋକମାନେ ଦେଖ କେତେ ଅଛନ୍ ଯେ। ହେ ରୁମ୍ ନେ ଅଛନ୍ ଭୋଟ୍, କେତେ ଲୋକ୍ ଜମା ହେଇଛନ୍ ଦେଖୁଛ, କେନ୍ତି ଲାଇନ୍ ଲଗେଇଛନ୍ ଯେ। ଆଉ ଇଆଡ଼େ ରଖିଛନ୍ ଗାଡ଼ିରା ସବୁ କେନ୍ତା ରଖିଛନ୍, ଆଉ ଇଆଡ଼େ ବି ଲୋକ୍ ଅଛନ୍। ହଉ, ଚଲ ଏଖେନ୍ ଭିତରକେ ଯିମା ଆଉ। ଚଲ। ଏନେ କାଣା କରୁଛ? ଏନେ ଭୋଟ ଦେବା ସମୟରେ ଅଂଶୁଘାତର ସତର୍କତା। ଓହୋ। ଆଉ ଯଦି କିଏ ବେଶୀ ମାଲ ଫାଲ ପିଇକି ବାହାର ପଡି ହାବଡି ହେଇକି ଆଇବ ହେଲେ ତାକୁ ଦେଇକି ବ୍ୟାଣ୍ଡେଜ କରିଦେବି। ଓହୋ, ଏନ୍ତା। ଆଉ କାହାକୁ ଝାଡା ଝୁଡି ହଉଛି, ଭଲ ଆସି ନି ପାରବା ହେଲେ ଝାଡା ଔଷଧ ଆଣିଛି, ପାରାସିଟାମଲ, କାହାକୁ ଜର ହଉଥିବା ହେଲେ ପାରାସିଟାମଲ ଧରି। ଓହୋ, ଆନ, ଦିଅନ ସେ ଚିରକୁଟ। ଭୋଟ ସମୟରେ ଅଂଶୁଘାତ ସତର୍କ। କିଏ ନା ସେଟା? ଏ ଭାଇ, ଆଗୋ, କେନ୍ତା ଦବୁ ଯେ ବତେଇ ଦେବି ଆ। ଆସ, ଆସ, ଇନ ବତେଇ ଦେବି, ଆସ। ଆରେ, ଆ କେନ୍ତା ଭୋଟ ଦେବୁ ଯେ ବତାବେ ଆ। ଦେଖ, ହେଁ, ଇଟା, ଇନ ଚିହ୍ନ ମାନେ ଥିବା, ହେଁ। ତମକୁ ଯେନ୍ଟା ପସନ୍ଦ ଲାଗ୍ବା, ଯେନ୍ଟା ପସନ୍ଦ ଲାଗ୍ବା, ଇ ସାଇଡ୍ରେ ଦାବବ। ଜାନଲ? ଆଉ ଗୁଟେ ନ ଦୁଇଥର ନି ଜାକବ, ଗୁଟେ ନ ଡବଲ ନି କରିଦେବ, ହେଁ। ଯେନ୍ଟା ପସନ୍ଦ ଲାଗ୍ବା ଥରେ ଏନ୍ତା ଜାକବ, ଫେର୍ ଆଉ ଗୁଟେ ବଖରାକେ ଯିବ, ଫେର୍ ଯେନ୍ଟା ପସନ୍ଦ ଲାଗ୍ବା ସେନ ଫେର୍ ଦାବବ। ବୁଝିଲ? ହେନ୍ତା କରବ, ହେଁ? ବୁଝିଲୁ ତ ଭାଇ? ଇନା ଦେଖ ବଟନ, ଇନା ଦେଖ ବଟନ ଅଛେ। ଇନୁ ଯେନ୍ସିଟା ରେ ଯେନେ ଦେବାର ତୋର ମନ ଅଛେ କି ନି? ହେନେକା ଥରେ, ହଁ, ଥରେ ଦବେଇ ଦେବୁ। ବୁଝିଲୁ? ଟିଂ କରବା। ଟିଂ କଲା ହେଲେ ଜାନବ ଯେ ମୁଇଁ ମୋର୍ ଭୋଟଟା ସକ୍ସେସଫୁଲ ହେଲା ବୋଲିକରି। ସେନ ଫେର୍ ଚିତ୍ର ବାହାରବା, ଯାହାକେ ଦେଇଥିବ ତାର୍ ଫଟୋ ବାହାରବା। ସେ ଫଟୋ ବି ଦେଖବ ବେଲେ ହଁ, ଠିକ୍ ହେଲା ମୋର୍ ଭୋଟ ବୋଲି ଜାନବ। ହଇ, ବୁଝଲୁ ତ ଭାଇ? ଯେ ଆଜି ଦୁଇଟା ଭୋଟ ହେବା। ହଁ। ହେଲେ ଦୁଇଥର ବଟମ ଜାକି ଲାଗ୍ବା? ନାଇଁ, ନାଇଁ, ବେଲେ ଦୁଇ ଜାଗା ଅଛେ। ଦୁଇ ଜାଗା ଅଛେ, ଦୁଇ ଜାଗା ଅଛେ। ହଁ, ପହଲେ ଗୁଟେ ନେ ଦବ, ଫିର୍ ଆଉ ଗୁଟେ ନେକେ ଯିବ। ହେନ୍ତା ଅଛେ, ହଁ। ହଁ। କଲୁ କିରେ? ଇଟା କାଣା ଇଟା? ଓ, ଚେକ୍ କରୁଛନ୍। ଆଉ ନିକୁ? ଆଉ ତମେ ବୁଝଲ ତ? କେନ୍ତା ଭୋଟ ଦବ ଯେ ଜାନଲ ତ? ହଁ, ଆସ, ତମେ ଦେଇ ସାରଲ ନୁହେଁ ନା? ନୁହେଁ ଦିଏ। ଚାଲ, ଠିଆ ହେମା। ଚାଲ, ଚାଲ, ଦେମା, ଚାଲ। ଓ ଭାଇ ସାହେବ, ଲାଇନ୍ ଦେଖୁଛ କେନ୍ କେତେ ଅଛେ ଯେ? ହେଁ? ଏ ଦୁଇଟା ନ, ଏ ମାଝି ମନକେ ଅଲଗା ଲାଇନ୍ ଆଉ ପିଲା ମନକେ ଅଲଗା ଲାଇନ୍ କେ? ହେଁ? ମହା ମୁସ୍କିଲ। ଏ ତୁମେ ତ ଏଇନା ଲାଇନ୍ ଲମିଥ। ଭାଇ, କାହାକେ ଦେବୁ ଜାନଲୁ? ଏ, ବତେଇ ଦେବୁ। ହେଁ? ହଁ, ଯା। ତ ବି ତୁମେ ଆଧାର କାର୍ଡ କେନ୍ ଏଟା ଧରିକି ଯାଇଛ? ଆରଟା ନାଇଁ ଆନଲ? କେନ୍ଟା? କାଁ ଆଧାର କାର୍ଡ? ତୁମେ ଇ ଆଧାର କାର୍ଡ ଆନିଛ ଯେ? ଆରଟା କାର୍ଡ କେନ୍ ଆନିଛି? କେନ୍ଟା ଆରଟା? ଅରିଜିନାଲଟା। ଆଉ ଏଇଟା କାଣା ତମେ? ଏଟା ନମ୍ବର ଚେଞ୍ଜ କରାଟା କାଏଁ ହୋ? ନମ୍ବର ଚେଞ୍ଜ କଲା ବେଲେ ପୋଷ୍ଟାଲରେ ଗୁଟେ ନି ଆସି ତମର କାର୍ଡ? ଓ, ଯେନ୍ଟା ହେଲେ ବି ଏକା। ପ୍ରୁଫ ଦରକାର, ଜାନଲୁ କି ନି? ଚଲ। ଆମର ଲାଇନଟା ଏଇଠି ଅଛେ ବୋ। ହେଁ? ଲାଇନ ଦେଖୁଛ କି ନି କେତେ ଲମ୍ବା ଅଛି? ଓ ଭାଇ ସାହେବ, ଲାଇନ ପୁରା ଏତେ କେଁ? ହଁ, ଲାଗିଛେ। ଭିତରେ ହଉଛେ ଭୋଟ। ଓଏ, ତୁଇ କାଁ କରୁଛୁ ରେ? ଆଇନ ବସେଇ ଦେବି ଯିବୁ। ଯା ନା ଖେଲବୁ ଯା। ମହା ମୁସ୍କିଲ ହେ। ଯାହାକେ ପସନ୍ଦ ଆଇବା ନି, ତାକେ ଭୋଟ ଦେବାର ଅଛେ। ଓ, ହୋ ନିକୁ, ହେଁ? ତମେ କାହାକେ ଭୋଟ ଦେବ କହ? ଦେଖ, ମୋର ଆଧାର କାର୍ଡ ଫଟୋ ନି, ମୋର ଆଧାର କାର୍ଡ ନମ୍ବର କିଏ ଯଦି ଇଏ କଲା। କାହାକେ ଭୋଟ ଦେବ? ମୁଇଁ ଦେମା କାହାକେ ଗୁଟେ ଆଉ। ଯାହାକେ ପସନ୍ଦ ଆଇବା ତାକେ ଦେମା। କାହାକେ କହବାର ନି ନ, ଯେ ତାକେ କହବାର ନି ନ। ଜାନଲ କି ନାଇଁ? ହଁ। ଜିତି ଜିତା ସାରିଲେ କହେମା। ହଁ। ଯିଏ ଜିତବା ତାକେ ଦେସି ବୋଲି ଦେମା। ହଁ, ବେସ୍, ହଁ। ନିଜର ହିସାବେ ଦେବାର ଅଛେ। ଲାଇନ୍ ଦେଖୁଛ କି ନି କେତେ ଅଛନ୍ ଯେ, ଓ ଆଗୋ। ଲାଇନ୍ ତ ମୁଇଁ ବି ଲାଗି ଯାଇଛେଁ। ଦେଖୁଁ କେତେବେଲେ हमर ପାଲି ଆସୁଛେ। ମୋର୍ ଭାଇ ଲାଇନ୍ ଥକି ଗଲୁ କାଁ? ଥକି ଗଲୁ କାଁ ଗୋ? ହେଁ, ଠିଆ ହେଇ ହେଇ? ହେଁ? ହଁ, ବସିକି ତା ଏଟା କେତେ ଲାଇନ୍ ଅଛେ ଦେଖୁଛୁ କି ନି, ହେଁ? କାହାକେ ଭୋଟ ଦେବୁ ଜାନଲୁ ତ? ହେଁ? ହଁ। ହଁ। ଭାଇ, ତୋର୍ ଆଁଖି ତ ଦିଶେନି, ଯେ ନା, ଯାହାକେ ପାରବୁ କି ନି, ତାକେ ମାରିଦେବୁ, ହେଲା। ହେଁ? ହଁ, ଥରେ ଯାହାକେ ତୋର୍ ଦିଶେନି ତ, ହେଁ? ଯେନ୍ଟା ତୋର୍ ଆଁଖି ହେବା କି ନି, ତାକେ ଦବେଇ ଦେବୁ ଥରେ, ସରଲା। ଫିର୍ ଆଉ ଗୁଟେ ନେକେ ଯିବୁ, ଫିର୍ ଯେନ୍ଟା ତୋକେ ପସନ୍ଦ ଆଇବା, ଫିର୍ ଯେନ୍ଟା ତୋର୍ ଆଁଖି ଦିଶଲା କି ନି, ହେତାକେ ମାରିଦେବୁ। ଜାନଲୁ? ଅଇ ବସିଥା ଟିକେ ଆଉ, ଲାଇନଟା ଦେଖୁଛୁ କେତେ ଲମ୍ବା ଅଛେ ଯେ। ବଇଥା, ବଇଥା। ତମେ ଏନେ କାଣା କରୁଛ ବସିକିନା? ଭୋଟ ଦେଇ ସାରଲ ନ? ଆଏ? ନୁହେଁ ଦିଅ। ପଛେ ଦେବ। କାହାକେ ଦେବ? ଯାହାକେ ପସନ୍ଦ ହେବା ନା? ହେଁ? ଯେ ଭଲ୍ କାମ କରୁଛନ୍, ଯେ ଇଏ। ହଁ। ସଭେ ଭଲ୍ ହନ୍, ସଭେ ଖରାପ ହନ୍। ସବୁ। ହଁ। ଯାହାକେ ହେଲେ ଦେବାର ଅଛି। ଯିଏ ହେଲେ ତ ଗୁଟେ ସରକାର ହେବେ। ହଁ। ଇଟା ହଉଛେ ଲୋକସଭା, ଆଉ ଇଟା ହଉଛେ ବିଧାନସଭା। ଇନେ ଦେଖ, ଥଣ୍ଡା ପାଣି ପିଇବାର ବ୍ୟବସ୍ଥା ବି କରାହେଇଛେ, ମାଠିଆ ଅଧିକା। କେନ୍ ଗୁଟେ ବହରାମା ଆଉ ପିମା ଇଟା ପିମା ର। ଏ ନି ପଡ଼ବୁ। ପାଣିଟା ଥଣ୍ଡା ଅଛେ କି ଗରମ ଅଛେ ଯେ କିଏ ଜାନିଛେ। ଥଣ୍ଡା ଥିବା ପାଣିଟା। ହେତ୍କି ଥଣ୍ଡା ପାଣି ନିନ। ଏଖେନ୍ ଭରୁଛନ୍ ଲେଖେ ଲାଗୁଛେ। ଇନେ ଠିଆ ହେଇଛନ୍ ଯେ କିନି ପୁରା ମହାଜୋର ନୁ ଗରମ ଲାଗୁଛେ। ନା ନିକୁ? ହେଁ? ଇନେ ପଙ୍ଖା ଗୁଟେ କେତେ ଲଗେଇ ଦେଇତେ କିନି, ଲୋକରା ହଇରାଣ ହଉଛନ୍ ଯେ। ହେଁ? ହେଟା ଦେଖ, ଲଗାବା ଲାଗି ଅଛେ ବୋଧେ। ଭୋଟ ଦେମା ଜିତାମା, ଏସି ଗୁଟେ ଦେବାର କଥା କିନି। ହଁ, ତ ଦେଖ ତ। ହେଁ? ଲୋକରା ଖରା ଥି ହଇରାଣ ହଉଛନ୍ ଦେଖୁଛ କିନି, ହେଁ? ପୁରା ଏତ୍କି ଗରମ ଲାଗୁଛେ ଯେ କହବନି। ହେଁ, ପଙ୍ଖା ଉଲାବାର ବି ଅଛେ ଯେ ଉଲେ ବି ନି। ବହୁତ ଗରମ ଲାଗୁଛେ। ହେଁ? ଓଜନ କରସନ୍। କିଏ ନେ ଓଜନ କରସନ୍? ହେଁ? ହେନେ ଚଲ୍। ତଲେ ପଙ୍ଖାଟା ଉଲାବି କାଏଁ? ହେଁ? ଚଲ୍, ତୋକେ ଓଜନ କରମା, ଚଲ୍। ଚଲ୍, ହେଁ? ନି ବୋ, ଦେଖ, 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 ଦେଖ। ସେ ଉପରେ ଦେଖ, ଉଲାବାର ଲାଗି ଅଛେ କି ନି କହ ତ? ହେଟା ଲଗେଇଛନ୍ ବୋଲିକିନା, ହେନେ ଓଜନ କରସନ୍ ଇଏ ଲାଗି। ହେଁ? ପଙ୍ଖା ନି ଉଲେ ବୋଲିକିନା। ହେଁ? ନି ଲଗାବାର କଥା ବୋ। ଲୋକରା ପୁରା ବହୁତ ହଇରାଣ ହଉଛନ୍, ପୁରା ବହୁତ। ଏ ନିକୁ, ତମକେ ଗୁଟେ ଜିନିଷ ଦେଖାବି ହେଲା। ଧର, ମୋର ଇ କାର୍ଡଟା ଧର। ହେଁ? ଡେଟ୍ ଅଫ୍ ବାର୍ଥ ନି କହବାର୍। ଦେଖ ନ, ଦେଖ। ଇନେ ଦେଖ, ହେଁ? ଲିଙ୍ଗଟା କାଣା ଅଛେ ଦେଖ। ଲିଙ୍ଗଟା ମୋର କାଣା ଅଛେ ଦେଖ। କାଣା ଅଛେ? ଲିଙ୍ଗଟା ଦେଖ। ଇଟା ମେଲ୍ ହେବାର କଥା, ଫିମେଲ୍ କରିଦେଇଛନ୍। ଦେଖୁଛୁ କେନ୍ତା ଗଡ଼ବଡ଼ କରୁଛନ୍ ଯେ। ଦେଖ ବୋ ଦେଖ, ତୋରଟା ଦେଖା କାଣା ଅଛେ ଯେ। ତୋରଟା ଠିକ୍ ଅଛେ ବୋ, ତୋରଟା ଠିକ୍ ଅଛେ। ମୋରଟା ଦେଖ କେନ୍ତା କରୁଛନ୍ ଯେ। ତୁମେ ଟୁକେଲେ କର। ତମେ ଯୋଉ ହେଡଲାଇନ୍ ଥି ରହବ। କାଁ ହେଡଲାଇନ୍ ଥି? ହେଁ? କହ ତ, ହେଁ? ତମେ ତ ଫିମେଲ କରିଦେଇଛ, ତୁମେ ହେଡଲାଇନ୍ ଥି ରହବ, ଯା। ଦେଖୁଛୁ କେନ୍ତା ଗଡ଼ବଡ଼ କରୁଛନ୍ ଯେ ଇଏ ଥି। ଏଇଟା ଦେଖ, ମୋର ଥି ଦେଖ, ହେଁ? ଏଇଟା ନେବା, ଏଇଟା ତୋରଟା ଧର, ଏଇଟା ତୋରଟା, ଏଇଟା ମୋରଟା ଯେ। ଏଇଟା ଦେଖ। ଦେଖ, ମୋରଟା ମେଲ୍ ହେବାର କଥା, ଫିମେଲ କରିଛନ୍। ସ୍ତ୍ରୀ କରିଦେଇଛନ୍ ବୋ। ତମେ ସେ ଲାଇନ୍ ଥି ରହବ, ଯା। ନି ବୋ, ନି। ଏ ଲାଇନ୍ ଥି ତମର ଏଲାଉ ନି ନା। ଏଇଟା ମୋର ଗଲତି ନୁହେଁ ବୋ, ଏଇଟା ମୋର ଗଲତି ନୁହେଁ ବୋ। ଏଇଟା ଯେ ଇଏ କରୁଛେ କି ନି? ଇଲେକ୍ସନ କମିଶନର ତାର ଗଲତି ହେ। କାଁଜେ ଏନ୍ତା କରବା କହ ତ, ହେଁ? ପିଲାକେ ଟୁକେଲ କରିଦଉଛେ, ହେଁ? ନି ବୋ, ଆଧାର କାର୍ଡ ଥି ଠିକ୍ ଅଛେ। ତ କେନ୍ତା ଆବୋ, ହେଁ? କେନ୍ ତ ମେଲ୍ ଫିମେଲ୍ କିଛି ଲେଖା ନି। ଇଟା ଆବୋ ମେଲ୍ ଲେଖା ହେଇଛେ, କେନ୍ତା ଅନୁଷ୍ଠାନ ଦେଖ। କେନ୍ତା ଗଲତି କରୁଛନ୍ ଦେଖୁଛ, ମହା ମୁସ୍କିଲ ହେ। ଇତାର ଭିତରେ ଢୁକଲେ କିନି ମୋବାଇଲର ଏଲାଉ ନି ନ ବେଲେ ମୁଇଁ ଭିତରଟା କିଛି ଦେଖେଇ ନି ପାରେ। ଭୋଟ ଦେଇ ସାରବି ଆଉ ତାପରେ ଯାଇକିନା ସୁଟ୍ କରି ପାରବି। ନା ନିକୁ, ଭିତରେ ତ ମୋବାଇଲ ତ ଏଲାଉ ନି ନ। କାଁ କରବୁ କହ, ମହା ଗୁପା ଏ। ଭୋଟ ଦେଇ ସାରିଥିଲି, ଆଉ ଦେଖ, ଏ ଦେଖ, ଭୋଟ ଦେଇ ସାରିଲେ ଯେନ୍ ଚିହ୍ନଟା ଦେସନ୍ କିନି ହାତେକା, ମୋର୍ ନାଇଁ ଲାଗିଗଲା। ଦେଖ, ମୋର୍ ଭୋଟ ସରିଗଲା କହ ତ। ଏଖେନ୍ ନାନୀର ପାଲି। ଏ ଭାଇ, ନାନୀର ତ କେତେ ଲମ୍ବା ଅଛି, କେବେ ଦେଇ ସାରବୁ ରେ ତୁଇ? ହେଁ? ହଁ, ଲାଇନ୍ ଲମ୍ବିଥା ଆଉ, ମୁଇଁ ଯେସେ ବୁଲାବୁଲି ଟିକେ କରସି। ଆଉ ନିକୁ ବି ଏଖେନ୍ ଭୋଟ ଦେଇକିନା ପଲେଇ ଆଇଲା। ଚલો, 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 ବହୁତ ହେଇଗଲା। ହେଇଗଲା, ଚલો ଯାଉଁ। ଆରେ ମାମୁଁ ଆଉ ପପୁ, ତୁମେ ଭୋଟ ନୁହେଁ ଦିଅ କେଁ? ଆମେ ଦେଇଦେଲୁ, ଦେଖ, ଆଦେ ମାମୁଁ ଦେଖ। ତମର ଦେଖ। ହେଁ? କେତେବେଲେ ଦେବ ତୁମେ ଦୁହେଁ? ହେଁ? ଏସେନ୍ ଦେବ। ନି ନ ୟାର, ଇମାନେ ଖାଲି ଭିଡ଼ ଅଛନ୍, ଆମର ଲାଇନରେ ନି ନ ଭିଡ଼। ଜାନଲ? ଯା, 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 ଦେଇଦେବ, ଯା। ହେଁ? ହଁ, ଆମରଟା ଇଆଡ଼େ ନା। ଆମର ଦେଖ, ଆମର ଲୋକ୍ ନି ନ, ଏ ମାଝି ମାନେ ଜୋର ଅଛନ୍। ଯା, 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 ଦେଇଦେବ, ଦେଇଦେବ, ଦେଇଦେବ। ତୁଇ ଯିବୁ ରେ, ହେଁ? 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 ତମର ଲାଇନ୍ କେତେବେଲେ ଆଇବା? ହେଁ, ତୁଇ ଯିବୁ, ଆଦେ, ମୁଇଁ ବାଇକ୍ ନେଇକିନା ପଲଉଛେଁ। ବପା ଘରେ ନି ଆସନ୍ତ କେଁ? ସେମାନେ ବି କେତେବେଲେ ଲାଇନ୍ ଲଗେଇଥିବ, ମୁଇଁ ଏ ଭଗବାନ, ବପା ଆଇଲା ତାର ସାଙ୍ଗେ ସାଙ୍ଗେ ହେଇଯିବା। ଆଚ୍ଛା, ମାଟା? ମା ଆଇଲା ହେଲେ ଲାଇନ୍ ଲମ୍ବଲା ହେଲେ ଫିର୍ ଟାକବୁ ଟିକେ ଆଉ। ହଁ, ଏଟାକେ ତ ଗାଡ଼ି କେତେ ଲମ୍ବା ଅଛି ଦେଖୁଛୁ କି ନି, ହେଁ? ନାଲେ ଯେତେ ଖୁଲା ଖୁଲା ହେବା ବେଲେ ତ ସେ ଦୁଇଟା ଆସିବେ ବେଲେ ମୁଁ ତେବେ ଆରାମ। ସେ ଯେ ଗାଡ଼ି ଗୁଡ଼ା ହେଇ ଆଇଛେ ଯେ ପଲାବୁ ନାଲେ। ହେଁ? ସେ ମୋର୍ ଭାଇ ହେନା ବଇଛେ ରେ। ହେଁ? ଥିବୁ? ହେଁ? ହଇ, ହଇ, ଦେଇ ସାର୍, ଟାକିଛୁ, ହେଲା। ଦେଖା ତୋର୍ କେନେ ଚିହ୍ନା ଦେଇଛୁ ଯେ? ଓହୋ, ଏଇଟା, ହଁ, ବାଇଟ୍‌ଟା ଦେଖ। ଓହୋ, ତୁଇ ଟିପ୍ ଦେଇଛୁ ଆଜେ ନା? ବଢ଼ିଆ, ବଢ଼ିଆ। ଆଉ ତୁମେ ମାନେ କେତେବେଲେ ଆଇଲ? ଏଖେନ୍ ଜଷ୍ଟ ଆଇଲ? ଏବେ ଆମେ ଆସିଛୁ। ହେଁ? ଭୋଟ ଦେବ ତ? ଏଇଟା ତୁମର ପହେଲା ଭୋଟ ନା? ଏଇଟା ଆମର ପହେଲା ଭୋଟ। ବେଲେ ତୁମକେ କେନ୍ତା ଲାଗୁଛେ? ଅଭିଜ୍ଞତା ତ ବହୁତ ଇଚ୍ଛା ଲାଗୁଛେ। ଦେଖମା, ତାପରେ ଦେଖମୁ କେନ୍ତା ଲାଗବା ଯେ। ହମକେ କିନବାର୍ ଲାଗି ବହୁତ ଚେଷ୍ଟା କଲେ, ଆମେ ବିକି ନି ହେଇ। ବିକି ନି ହେଇ। ଏଇଟା ଆମର ଦେଶର ଗୌରବ ହେ। ବେଶ ଭାଇ, ଦେଶର ନାଗରିକ ହିସାବେ ଟିକେ ପୁରା ଭଲସେ ଭୋଟ ଦେଇକିନା ଆସବ ହେଲା। ବିକାଶ ଘରେ ଏଖେନ୍ ଭୋଟ ଦେଇ ପଲେଇ ଆସିଲେନ। ବିକାଶ ହେଲା, ଆମର ହିମାଂଶୁ ଆଏଲା, ଇଆଡ଼େ ରିଙ୍କୁ ବାଲକ ରଞ୍ଜିତ ବି ପଲେଇ ଆଏଲା। ଇଆଡ଼େ ଚାଲେ ଇରା ଭୋଟ ଦେଇ। କାକେ ଦବୁ ବାଲକ ଭୋଟ? ହେଁ, ଏନ୍ତା ହେ। ଦେଇ ସାରଲୁ? ହେଁ? ଚલો ଯୋ, ଘର ପଲାମା। ଏଖେନ୍ ଗଲେ ଫିର୍ ବପା ଘରେ ଆଇବେ ନା। ହଉ, ଚલો, ଭୋଟ ଦେଇ ତ ସାରିଦେଲୁ। ଚલો, ଏଖେନ୍ ଘରକେ ପଲାମା। କାଏଁ କି ଏଖେନ୍ ଘରକେ ପହଞ୍ଚଲା ପରେ କିନି ବପା ଘରେ ଫିର୍ ବାଇକଟା ଧରିକିନା ଏଖେନ୍ ଭୋଟ ଦେଇ ଆସିବେ ନା। ଆମରଟା ସରିଗଲା ବାପୁ, ତମେ ନୁହେଁ ଦିଅ, ଦେଇଦିଅ। ଆଉ କାଏ ଦେବୁ ଯା। ହେ, ସିପୁନ ତ ଦେଇ ସାରଲାନ, ମାମୁ ବି ନୁହେଁ ଦିଅ। ମୁଇଁ ବି ତ ଦେଇ ସାରଲାନ। ଭାଇ ନି ହୋ, ପଛାଟେ ବସି। କହତି ବସି। ଦେଖ ବସ୍। ହେଲା ତ? ଆଗକେ ଟିକେ ଆ। ବସଲୁ ତ? ହେଁ? ହଁ। ହଉ, ଚାଲ ଯିମୁ ଆଉ। ଘର୍ ପହଞ୍ଚି ଗଲୁ। ଏଛେନ୍ ଯିବେ ମା ଆଉ ବପା, ଯିବେ ଦୁଇ ଜଣ ଏଖେନ୍ ଭୋଟ ଦେଇ। ବପା ଆଉ ମା ବି ଏଖେନ୍ ବାହାରି ଗଲେ ଭୋଟ ଦେଇ ଯିବାର୍ ଲାଗି। ଗୁମକେ ନି କେଁ ଗୋ, ହେଟା ବାନ୍ଧି ହଉଛୁ ଯେ। କେତେ ଦୂରେ ଯେ ଏଇଟା? ହେଁ? ବପା ଆଉ ମା ଚାଲଲେ ଏଖେନ୍ ଭୋଟ ଦେଇ। ହଉ ଚલો ଗାଇସ୍, ଇ ବ୍ଲଗ୍ କେ ମୁଇଁ ଇନେ ବନ୍ଦ କରୁଛେଁ। ଆଉ କିଏ କିଏ କିନି ଇ ବର୍ଷେ କିଏ କିଏ ଭୋଟ ଦେଲା କିନି ଟିକେ କମେଣ୍ଟ ଟିକେ କରିଦେବ ଆଉ। ହଉ ଚલો ଗାଇସ୍, ଇ ବ୍ଲଗ୍ କେ ମୁଇଁ ଇନେ ବନ୍ଦ କରୁଛେଁ। ଆଜିର ବ୍ଲଗ୍ ଯଦି ଭଲ ଲାଗଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍ କେ ଯଦି ନୂଆ ଅଛ ସବସ୍କ୍ରାଇବ୍ କରିଦେବ। ହଉ ଠିକ୍ ଅଛେ, ବାଏ।